Hello, hi friends, good morning. ଚାଲୁନ୍ ଆଜି ମର୍ଣ୍ଣିଂରେ ଟିଫିନ୍ଟା ବସିକରି ଏନ୍ଜୟ କରିଦେମା। ଟିଫିନ୍ରେ ଥିଲା ଦେଖୁନ୍, ବୁନ୍ଦି ଆଉ ମିଞ୍ଚି ଆଉ ମିଠା ଆଉ ସେନ୍ନି ଆଉ ଲାଲି ଚାହା। ମୁଇଁ ବସିକରି ଟିଫିନ୍ଟା ଏନ୍ଜୟ କରିଦେଲି। ତାର୍ ପରେ ଯିମା ଚାଲୁନ୍ ଆଉ ଦେଖମା ମୋର୍ ମା କାଁ କାଣା ବନାଲେନ ଯେ ଖାଇବାର୍ଟା। ସେତେ ଟାଇମ୍ ଭିତରେ ଦେଖୁନ୍, ଏଟା ଆସ୍ଲା ବେଲେ ମୋର୍ ମା ପୁରାପୁରି ବନେଇ ଦେଇଥିଲେନ ଆଲୁ ଭଜା କୁରକୁଟି, କେତେ ସୁନ୍ଦର୍ ହେଇଥିଲା ଯେ। ଏବେକା ମୁଇଁ ବନାମି, ଚାଲୁନ୍ ଦେଖମା। ମୋର୍ ମା ଆନିଛନ୍ ଦେଶୀ ଚନା ଶାଗ୍। ସେ ଚନା ଶାଗ୍ ରେସିପିଟା ମୁଇଁ ବନାମି ବୋଲି କହୁଛେଁ ଏଟା ମୋର୍ ମା'କେ। ଦେଖୁନ୍ କେତେ ସୁନ୍ଦର୍ ଦିଶୁଛେ। ଏନ୍ତା ଚନା ଶାଗ୍ ଆପଣମାନେ ଖାଏସନ୍ କେଁ? ଦେଖୁନ୍, ଇ ଚନା ଶାଗ୍ ଇଟା ମୁଇଁ ପାଏନ୍ରେ ଦୁହି ଦଉଛେଁ। ଦେଖୁନ୍, ମୋର୍ ମା ଟିକେ ଦୁହି ଦେଇଥିଲେ, ମୁଇଁ ଫେର୍ ବଏଲି ଆଉ ଥରେ ଟିକେ ଦୁହି ଦେମି ବଏଲି, ଦୁହି ଦେଲି। ଇ ଚନା ଶାଗ୍କେ ଇଟା ଚକୁରେ କୁରକୁଟି କରି ନୁନ୍ ଚୁନ୍ କିନା କାଟିଦେଲି। ଇଟା ଏନ୍ତା କୁରକୁଟି କରି କାଟିଦେଲେ ନୁନ୍ ଚୁନ୍ ହେଲେ ଇ ଶାଗ୍ଟା ବହୁତ୍ ଟେଷ୍ଟ ଲାଗ୍ସି। ମୁଇଁ ସେଥିର ଲାଗି ଇତାକେ ନୁନ୍ ଚୁନ୍ କରି କାଟି ଦଉଛେଁ। ଆଉ ଏଟା କଢ଼େଇ ଗରମ୍ ହେଲା କି ସୋରିଷ ଆଡ଼୍ କରିଦେଲି, ତାର୍ ପରେ ମିର୍ଚା ଦେଇଦେଲି, ଗୋଲ୍ଡେନ୍ ବ୍ରାଉନ୍ ହେଲା କି ଚନା ଶାଗ୍କେ ପୁରାପୁରି ଆଡ଼୍ କରିଦେଲି ଯେତେ ସାରା ଥିଲା। ଇ ଶାଗ୍ ଖଡ୍ଡି ସାରିଲା ପରେ ନି କହୁନ, ଏତେ ଟେଷ୍ଟ ଲାଗ୍ସି ଯେ। ତାର୍ ପରେ ଏଇଟା ଶାଗ୍ ଦେଇଦେଲି, ତାର୍ ଉପରେ ନୁନ୍ ଦିଆ ହେଇଥିଲା, ଯେତେ ଲାଗ୍ବାର୍ ହିସାବେ। ତାର୍ ପରେ ଏଇଟା ଦେଖୁନ୍, ଶାଗ୍ଟା ପୁରା ଖଡ୍ଡି ଦେଲା ବେଲେ ଯେତେ ଥିଲା ତାର୍ନୁ କେତେ କମିଗଲା, ଶାଗ୍ ପୁରା ଗରମା ଗରମ ରେଡି ହେଇଗଲା। ଏବେ ଚାଲୁନ୍ ଲଞ୍ଚ ଥାଲିଟା ବସିକରି ଏନ୍ଜୟ କରିଦେମା। ଭାତ୍ ଦାଏଲ୍ ସାଙ୍ଗେ ଆଲୁ ଭଜା, ତାର୍ ସାଙ୍ଗେ ଦେଶୀ ଚନା ଶାଗ୍ ଖେଇଦେଲେ ଦେଶୀ ଷ୍ଟାଇଲ୍ରେ ଲାଗିଯିବା କେତେ ମଜା। ମୁଇଁ ତ ପୁରା ଭୋକ୍ ବହୁତ୍ କରୁଥିଲାନ, ଗଟ୍ ଗାଟ୍ ଖେଇଦେଲି। ସବୁ ଗରମା ଗରମ ଥିଲା, ପୁରା ଭାପ୍ ବାହାରି ଯାଉଥିଲା। ଥଣ୍ଡା ପାଗରେ ବହୁତ୍ ଟେଷ୍ଟ ଲାଗୁଥିଲା। ତାର୍ ପରେ ଏଟା ଖାଇ ଖୁଆ ସାରିଲି, ଉଠଲି ବେଲେ, ଫ୍ରେଶ୍ ହେଇକରି ଆଏଲି ବେଲେ, ମୁହଁ ଧୁଇକରି ଇଟା ଦେଖୁନ୍, ମୋର୍ ଦାଦା ଆନିକରି ପଲେଇଥିଲେ କେତେଟେ ଗୁପଚୁପ୍, ତାର୍ ସାଙ୍ଗେ ଆନିକରି ପଲେଇଥିଲେ ମିଠା ଖଟା, ତେତେଲ୍ ଖଟା। ଇଟା ମୁଇଁ ବସିକରି ଗୁଟେ ପରେ ଗୁଟେ ଗଟ୍ ଗାଟ୍ ଖେଇଦେଲି। ମତେ ଗୁପଚୁପ୍ ଦେଖିଦେଲେ କେତେ ମଜା ଲାଗ୍ସି ଆଉ କେତେ ଟେଷ୍ଟ ଲାଗ୍ସି। ମୁଇଁ ପୁରା ଗୋଟା ଗୋଲ୍ ଗୋଲ୍ ପୁରା ଏନ୍ଜୟ କରିଦେଲି। ମୋର୍ ବ୍ଲଗ୍ଟା ଏତେ ଦୂର ଏଣ୍ଡ କରୁଛେଁ। ଆପଣମାନଙ୍କୁ କେନ୍ତା ଲାଗୁଛେ କହେବେ। ମୁଇଁ ଆପଣମାନଙ୍କୁ ବହୁତ୍ ମିସ୍ କରୁଛେଁ। ଆପଣମାନେ କରୁଛନ୍ କି ନି ମତେ ଯେ ଟିକେ କହେବେ କମେଣ୍ଟରେ।